ମୋର୍ ଉପରେ। ମତେ ପଇସାର ଆବଶ୍ୟକତା ନାଇଁ ନା। ମୁଇଁ ତ ଗଛ ତଲେ ଶୁଇକରି ରହବାର ଲୋକ୍, ମୁଇଁ ତ ବାସି ପଖାଲ ଖାଇବାର ଲୋକ୍। ମତେ ତ ପଙ୍ଖାର ହାବା ବି ଦରକାର ନାଇଁ ପଡ଼େ, ମତେ ଟୁଆଲ ଧୁକି ହେବାର ବି ନାଇଁ ପଡ଼େ। ମୁଇଁ ମୋର୍ ପସିନାକେ ପିଇକରି ରହବାର ଲୋକ୍। ଆଜି ଆପଣମାନେ ଯଦି ମୋର୍ ଲମ୍ବା ହାତର କଥା ଶୁଣବେ କି ମୋର୍ ଲମ୍ବା ହାତକେ ଦେଖବେ, ମୋର୍ ହାତ ଯାହା ଅଛେ କେବଲ ଇଟା ମୋର୍ ହାତ। କିନ୍ତୁ ମୋର୍ ଲାଗି ଆପଣମାନେ ଆପଣଙ୍କର କଥାକେ ଫେଲଉଛନ୍। ଆପଣମାନେ କହୁଛନ୍ ଲକ୍ଷଣ ବାଗ ଗୁଟେ ପରିଶ୍ରମୀ ପିଲା, ଆପଣମାନେ କହୁଛନ୍ ଲକ୍ଷଣ ବାଗ ଗୁଟେ 3 ଟଙ୍କାରେ ମଜଦୁରୀ କରିଥିବା ପିଲା, ଆପଣମାନେ କହୁଛନ୍ ଲକ୍ଷଣ ବାଗ ସବୁବେଲେ ଲୋକଙ୍କର ଦୁଃଖ ସୁଖର ସାଥୀ। ଲକ୍ଷଣ ବାଗ ଗାଁ ମାଟିର ପିଲା, ସମସ୍ତଙ୍କର ଦୁଃଖ ଶୁଣୁଛନ୍, ଆଉ ସବୁବେଲେ ମୋର୍ କଥାକେ ଚଳଚଞ୍ଚଳ କରୁଛନ୍। ମୋର୍ ଲାଗି ଆଜି ଭାରତୀୟ ଜନତା ପାର୍ଟିରେ ଯଦି ତିନ୍ ତିନ୍ ଥର ବିଶ୍ୱାସ ଦେଇଛନ୍, ଭରସା ଦେଇଛନ୍, ଆଉ ମତେ ଯଦି ତିନ୍ ତିନ୍ ଥର ହ୍ୟାଟ୍ରିକ୍ ଟିକେଟ ଦେଇଛନ୍, ସେ ଲୋକ୍ ହଉଛନ୍ ଆପଣମାନେ।